Hi, welcome to my SB Sambalpuri ବ୍ଲଗ୍‌ରେ ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ମା ସମଲେଇ, ଜୟ ଧନ୍ୱନ୍ତରୀ। ତ ଇଟା ମୁଇଁ ଜଙ୍ଗଲରୁ ଆନିଛେଁ ମୁତ୍ରି ଲହର୍ ଚେର୍। ତ ଆପଣମାନେ ଦେଖୁନ୍, ଇଟା ମୁତ୍ରି ଲହର୍ ଚେର୍। ତ ଇଟାକେ ମୁଇଁ ଇହାଦେ ଛାଲି ଛଡ଼ାମି, ଦେଖୁନ୍ ଇଟା। ଆର୍ ଇଟାକେ ଛାଲି ଛଡ଼ାଲେ ଇଟା ହେଲା ତାର୍ ଚେର୍, ତାର୍ ଚେର୍‌ରେ ବି ତ ଇଟା କଟା ମାନେ ଥିସି, ଛୋଟ୍ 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 କଟା କଟା ବାଗିର୍ ଥିସି। ଇଟା ଦେଖୁନ୍, ଇଟା କଟା ଇଟା। ଓକେ, କଣ୍ଟିନ୍ୟୁ ଦେଖୁଥାଉନ୍, ତ ଇଟା ସବୁ ଜାନି ପାରବେ। ତ ଇ କେନ୍ କେନ୍ ଥିରେ କାମ୍ ଦେବା, କାଣା, କେନ୍ କେନ୍ ରୋଗରେ କାମ୍ ଦେବା, ଇଟା ସବୁ ଆପଣମାନକେ କହେମି। ତ ଭିଡ଼ିଓକେ ମଝିରେ ସ୍କିପ୍ ନି କରିକରି ପୁରା କଣ୍ଟିନ୍ୟୁ ଦେଖୁଥାଉନ୍, ଦେଖୁଥିଲେ ହିଁ ସବୁ ଜାନି ପାରବେ। ଆର୍ ସ୍କିପ୍ କରିଦେଲେ କିଛି ନି ଜାନତ୍ ନ। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଇ ଗଛ୍‌କେ ଚିହ୍ନବେ କେନ୍ତା କରି, ଯେନ୍ ମାନେ ବି ନି ଚିହ୍ନବାର୍, ଆର୍ ଯେନ୍ ମାନେ ଚିହ୍ନିଛନ୍ ତ ଭଲ୍ କଥା ଏ। ତ ଇ ଗଛ୍ ଗୁଟେ ଲହ ଏ, ଆରୁ ଇଟା ଗଛ୍ ଉପରେ ବି ଲାଗ୍ସି ଆରୁ ମାଟ୍ ଉପରେ ବି ଲାଗ୍ସି। ତ ଇଟା କିଛି ନି ହେଲେ ବି ଫୁଟ୍‌ରୁ 10-15 ଫୁଟ୍ ପତେ ଲମ୍ବା ହେଇପାରସି। ଇଟାର୍ ପତର୍ ଗୁଲା ଗୁଲା ଦିଶ୍‌ସି, ସାମାନ୍ୟ ଟିକେ ଗୁଲା ରହେସି ଆରୁ ଟିପି ଆଡ଼େ ଗୁଚକା ଗୁଚକା ରହେସି। ଆରୁ ଇଟାର୍ ଫଲ୍, ଫଲ୍‌ରେ ଶାଗୁଆ ଦିଶୁଥିସି, ପାଛଲେ ଲାଲ୍ ଦିଶ୍‌ସି। ଆରୁ ଇଟାର୍ ତାର୍ ଲହରେ ସବୁ କଣ୍ଟାମାନେ ରହେସି। ଇଟାର୍ ଫଲ୍‌ରେ, ଇ ଲହରେ କଣ୍ଟାମାନେ ରହେସି। ତ ଆର୍ ଇଟା ଚେର୍‌ଟା ଥିସି, ଇଟାକେ କୁଡ଼ଲେ ଯେ ବାହାରିସି। ତ ଦେଖୁନ୍, ଇଟା ମୁଇଁ ଆନିଥିନି ଜଙ୍ଗଲରୁ। ଆର୍ ଇ ଚେର୍‌ରେ ଇଟା ଦେଖୁନ୍, ଯେନ୍ କନ୍ଦା ଜୁରି ଯାଇଛେ, ଯେନ୍‌ଟା ପୁରା ଜୁରି ଯାଇଛେ ଇ ଚେର୍ ବୋଇଲେ, ଇଟାକେ ହିଟାଲେ ଲାଲ୍ ଲାଲ୍ ତାର୍ ଭିତରେ ଗୁଭା ବାହାରିବା। ଦେଖୁନ୍, ଇଟା ଗୁଭା ମାନେ, ଲାଲ୍ ଲାଲ୍ ଗୁଭା ବାହାରିବା। ହେଲା, ଇ ମେଡ଼ିସିନ୍ ବନବା। ଆରୁ ଇଟାର୍ ଲହ ବି ମାନେ ମେଡ଼ିସିନ୍, ଯେନ୍‌ଟା କି କାଠି କରସନ୍। ତ କାଠି କରବାର୍ ଦ୍ୱାରା କାଣା ହେସି କି ଯେନ୍ ମାନକର୍ ତୁଣ ଗନ୍ଧୁଥିବା, ତାପରେ କୁକୁରା ଖାଉଥିସି, ଇ କାଠି ଯଦି କଣ୍ଟିନ୍ୟୁ କରବେ, ଲାଗି ଲାଗି 2-4 ମାସ୍ ଯଦି କରବେ ବୋଇଲେ ଇ ସବୁ ରୋଗ୍ ପଲାସି, ଦୂର୍ ହେଇଯାଏସି। ଇଟା ଧୀରେ ଧୀରେ ସବୁ ଭଲ୍ ହେସି। ତାପରେ ଯେନ୍‌ଟା କି ମାଉଥ୍ ଇନଫେକ୍ସନ୍ ରହେସି, ଅଧା ଲୋକକେ ତୁଣ୍ ଭିତରେ ଛାଲ୍ଲା ଛାଲ୍ଲା ବାଗିର୍ ହଉଥିସି, ଲାଲ୍ ଲାଲ୍ ହେଇଥିସି, ଛାଲ୍ ଛାଡ଼୍‌ସି, ସେଟା ବି ମାନେ ଭଲ୍ ହେସି ଇଟାର୍ କାଠି କଲେ। ତ ଇଟାର୍ ଔଷଧୀୟ ଗୁଣ, ତାର୍ ଗୁଣ୍। ତ ଇଟା ହଉଛେ, ଇ ଦୁଇ ପ୍ରକାର୍ ଗଛ୍ ଅଛେ, ଗୁଟେ ଲାଲ୍‌ଟା ଆର୍ ଗୁଟେ ଧବ୍‌ଟା। ତ ଇଟା ଯେନ୍‌ଟା ଲାଲ୍‌ଟା ଦେଖୁନ୍, ଇଟା ଏନ୍ତା ଲାଲ୍ ବାହାରିବା, ଆର୍ ଧବ୍‌ରେ କାଣା ହେବା, ଧବ୍ ବାହାରିବା ଏଥି। ତ ଇଟା ଅଧା କଷି ବାଗିର୍‌ଟା ବି ଅଛେ, ତ ଇଟା ଧବ୍ ବାହାରୁଛେ। ଚର୍ମ ରୋଗ୍‌ରେ ବି ଇଟାକେ ଖାଇ ପାରବେ। ତାପରେ ସିଫିଲିସ୍ ବା ଗନେରିଆ, ଯେନ୍‌ଟା କି ଯୌନ ରୋଗ୍‌ରେ ବି ଇଟାକେ ଖାଇ ପାରବେ। ତାପରେ ଯେନ୍ ମାନକର୍ ହ୍ୱାଇଟ୍ ଡିସଚାର୍ଜ ହଉଥିସି ବା ସ୍ୱପ୍ନ ଦୋଷ ଯେନ୍ ମାନକର୍ ଥିସି, ସେମାନେ ବି ଇଟାକେ ସକାଲେ ସନ୍ଧ୍ୟାରେ ଦୁଇଥର ଖାଏବେ, 2ରୁ 3 ଗ୍ରାମ ଭିତରେ ଖାଏବେ, ତ ଅଧିକା ନି ଖାଏବେ। ତାପରେ ଇଟାକେ ମହୁ ସାଙ୍ଗେ ହିଁ ଖାଏବାର୍ ଏକା ପଡ଼ବା। ତ ସବୁ ରୋଗରେ ଅଲଗା ଅଲଗା ତାର୍ ଇଟା ଅଛି, ସେ ହିସାବେ ଖାଏବାର୍ ପଡ଼୍ସି। ଯୌନ ଅକ୍ଷମତା, ସେମାନେ ବି ଖାଇ ପାରବେ, ସ୍ୱପ୍ନ ଦୋଷ, ତାପରେ ଶୀଘ୍ର ପତନ, ଇ ସବୁଥିରେ ଇ କାମ୍ ଦେସି। ହାତ୍ ଗୋଡ଼୍ ଯଦି ଦରଦ୍ ହଉଥିବା, ଇଟାକେ ଖାଇ ପାରବେ ସକାଲେ ସନ୍ଧ୍ୟାରେ ଦୁଇଥର। ତାପରେ ଯେନ୍ ମାନକର୍ ଗଣ୍ଠି ବାତ୍ ଥିସି, ୟୁରିକ୍ ଏସିଡ୍ ଯେନ୍‌ଟା କି ବଢ଼ିଥିସି, ସେମାନେ ବି ଇଟାକେ ଖାଏବେ। ସେହି ରୋଗୀମାନେ ବି ଇଟା ଖାଇ ପାରବେ। ଖାଏଲେ ଇ ସବୁ ଧୀରେ ଧୀରେ କରି ଇ ସବୁ ରୋଗମାନେ ଠିକ୍ ହେସି। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ କମେଣ୍ଟ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ତାର୍ ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟିକେ ଦବେଇ ଦେବେ। ତ ବେଶୀ ପରିମାଣରେ ଟିକେ ସେୟାର କରୁନ୍। ତ ଭିଡ଼ିଓ କେନ୍ତା ଲାଗଲା ଆପଣମାନକେ ତ ବତାବେ। ତ ଆଜିର୍ ଭିଡିଓକେ ଇନ ଏଣ୍ଡ କର୍ମା। ଏଣ୍ଡ କରବାର୍ ଆଗରୁ ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ଧନ୍ୱନ୍ତରୀ, ଜୟ ମା ସମଲେଇ। ତ ଫେର୍ ଆର୍ ଗୁଟେ ଭିଡିଓରେ ଭେଟ୍ ପଡ଼୍ମା। ତ ସେତେବେଲ୍ ତକ୍ ଅପେକ୍ଷା କରୁନ୍। ବାଏ ବାଏ।